ହ୍ୟାଲୋ, ନମସ୍କାର। ଆଜି ଦେଖୁନ୍ ମୁଇଁ ବନେଇଛେଁ ବ୍ରେଡ୍ କଟଲେଟ୍। କେନ୍ତା ବଢ଼ିଆ ସୁନ୍ଦର ଦିଶଛେ ଦେଖୁନ୍ କଟଲେଟ୍ଟା, କେତେ ବଢ଼ିଆ କଲର୍ ଆଇଛେ ଦେଖୁନ୍, କେତେ ସୁନ୍ଦର ଦିଶଛେ ବ୍ରେଡ୍ କଟଲେଟ୍। ଆଉ ଇଟାକେ ଆପଣ କାଣା କାଣା ନେବେ ଦେଖୁନ୍। ଫାର୍ଷ୍ଟ ତ ମୁଇଁ ଦୁଇଟା ସିଝା ଆଳୁ ନେଇଯାଇଛେ ଭଲସେ ଚଟକିକିନା। ତାପରେ ଏଟା ସବୁ ସାମଗ୍ରୀ, ଆଉ ଏଟା ମୁଇଁ ବ୍ରେଡ୍କେ ଗ୍ରାଇଣ୍ଡରରେ ଗ୍ରାଇଣ୍ଡିଙ୍ଗ କରିଦେଇଛେ, ପୁରା ଗୁଣ୍ଡ କରିଦେଇଛେ ବ୍ରେଡ୍କେ। ତାପରେ ଦେଖୁନ୍ କର୍ନଫ୍ଲୋର୍ ନେଇଛେ 2-3 ଚାମଚ। ତାପରେ ଦେଖୁନ୍ ଗାଜରକେ ବି ଗ୍ରାଇଣ୍ଡିଙ୍ଗ କରିଦେଇଛେ, ପିଆଜକେ ବି ଗ୍ରାଇଣ୍ଡିଙ୍ଗ କରିଦେଇଛେ, କଞ୍ଚା ମରଚ, ଧନିଆ ପତ୍ର ଦେଇଦେଇଛେ। ତାପରେ ହଳଦୀ ଗୁଣ୍ଡ, ତାପରେ ଧନିଆ ଗୁଣ୍ଡ, ତାପରେ ଜିରା ଗୁଣ୍ଡ, ଟିକେ ମରଚ ଗୁଣ୍ଡ, ଆଉ ଟିକେ ଦେଖୁନ୍ କଶ୍ମୀରୀ ଲାଲ ମିର୍ଚ ଦେଇଛେ କଲର୍ ଲାଗି। ତାପରେ ସ୍ୱାଦ ଅନୁସାରେ ଦେଖୁନ୍ ଲୁଣ। ଏଟାକେ ଆପଣ କାଁ କରବେ, ଟିକେ ଖଟା ଲାଗି ଚାଟ୍ ମସଲା ଦେଇଛେ, ଲେମ୍ବୁ ଦେଲେ ବି ଆପଣ ଚଲବା। ଦେଖୁନ୍ ଏଟାକେ ପୁରା ଆପଣ ଅଟା ଯେନ୍ତା ଚଟକିସନ୍ ପୁରା ହେନ୍ତା ଚଟକି ଦେବେ, ପୁରା ନରମ କରିକିନା। ଦେଖିବେ ଯଦି ଆପଣଙ୍କ ହାତକେ ଟିକେ ଗିଲା ଗିଲା ଲାଗବା, ତାପରେ ଆପଣ କାଁ କରିବେ, ସେତେ ଆଉ ଟିକେ କର୍ନଫ୍ଲୋର୍ ଦେଇଦେବେ। ଦେଖୁନ୍ କେତେ ସୁନ୍ଦର ସେ ମୁଇଁ ଚଟକି ଦେଇଛେ, ପୁରା ଅଟା ଚଟକିଲା ଲେଖେନ୍। ପୁରା ସମାନ କରି ଚଟକି ଦେଇଛେ। ଦେଖ କେନ୍ସି ଠାନେ ଗୁଟା ଗୁଟା ନାଇନ। ତାପରେ ଗୁଟେ ଗିନା ନେବେ, ସେଥିରେ 2-3 ଚାମଚ କର୍ନଫ୍ଲୋର୍ ନେଇକିନା ଟିକେ ପାନି ଢାଲିକିନା ତାର ଗୁଟେ ପାନିଆ ଟାଇପ୍ର ଗୁଟେ ପେଷ୍ଟ ବନେଇଦେବେ। ତାପରେ ଆପଣ ଯେନ୍ ସେ ଆଳୁର ଯେନ୍ ଆମେ କରିଥିଲା ଆଗରୁ, ସେଥିରେ ଟିକେ ଆପଣ ଗୋଲ ଗୋଲ ଗୁଟେ ଟିକାର ଏଇଟା ସେପ୍ ଦେଇଦେବେ। ଆଉ ଦେଖୁନ୍ ଏନ୍ତା କଣ୍ଟା ଚାମଚରେ ସେ କର୍ନଫ୍ଲୋର୍ ପାନିରେ ବୁଥି ବୁଥି ଦେବେ। ଆଉ ତାପରେ ଦେଖୁନ୍ ଏ ବ୍ରେଡ୍ର ଗୁଣ୍ଡରେ ତାକେ ବଢ଼ିଆ ସେ ମିଶେଇ ଦେବେ ଚାରିଆଡ଼ୁ। ଆଉ ଆପଣ ଏନ୍ତା ତାୱାରେ ସେକିଦେବେ। କମ୍ ତେଲରେ ମୁଇଁ ଦେଖୁନ୍ ସେକିଛେ। ଆପଣ ଏଟା ଯେମାନେ ଡାଏଟିଂ ବି କରୁଛନ୍, ୱେଟ୍ ଲସ୍ ଲାଗି ବି ଏଟା ବହୁତ ବଢ଼ିଆ ରେସିପି। ଏଟା ମୁଇଁ ବ୍ରାଉନ୍ ବ୍ରେଡ୍ରେ ହିଁ ବନେଇଛେ, ଆପଣ ଚାହିଁଲେ ହ୍ୱାଇଟ୍ ବ୍ରେଡ୍ରେ ବି ବନେଇ ପାରବେ। ଦେଖୁନ୍ କେତେ ସୁନ୍ଦର ଗୁଟେ ବ୍ରେଡ୍ର ରେସିପି, ବହୁତ ଇଜି ୱେରେ ବହୁତ ଜଲ୍ଦି ରେସିପି ବନିଯିବା। ଦେଖୁନ୍ କେତେ ସୁନ୍ଦର ଦିଶଲା। ଆପଣ ବି ଘରେ ବନଉନ୍ ଏଇ ପ୍ରୋସିଜିଓରରେ, ଦେଖିବେ କେତେ ଟେଷ୍ଟି ଲାଗ୍ବା। ଏଇଟା ବଡି